ଆମର୍ ଗାଁର ମନ୍ଦିର ପ୍ରତିଷ୍ଠାରେ ସାତଟା ଛୁଆ ଖାଏବା କି ଆଠଟା ଛୁଆ ଖାଏବା ବୋଲିକରି ଏନ୍ତା ଜିନିଷଟେ ଭାଇରାଲ ହେଇଯାଉଛେ, ଯେନ୍ଟା କି ସେଟା ଫେକ୍ ଏ, ପୁରା ଫେକ୍ ଜିନିଷ ଏ। କିଏ ଗୁଟେ ଭାଇରାଲ କରିଦଉଛେ ଯେ କିନି। ଭାଇ, ଚେକ୍ କର ୟାର, ଚେକ୍ କର, ଇଟା ହଉଛେ ଆମର୍ ଗାଁର ମନ୍ଦିର, ଜଗନ୍ନାଥ ମନ୍ଦିର। ଓ ଭାଇ ସାହେବ, ଆଉ କିଛି ସମୟ ପରେ ତାପରେ ଦୀପ ମାନେ ଜାଲି ବସବେ, 1 ଲାଖ ଦୀପ। ନିଜେ ବି ଭିଡିଓ ଦେଖୁଛ, ସେୟାର କର, ଆଉ ଟିକେ ଟିକେ ଲୋକ୍ ଜାନନ୍ କି ଇ ଜିନିଷଟା ଫେକ୍ ଏ ବୋଲିକରି। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ୱେଲକମ୍ କରୁଛେଁ ଆଉ ଗୁଟେ ମସ୍ତ ବାଲା ବ୍ଲଗ୍‌ରେ। ତ ଫ୍ରେଣ୍ଡସ୍, ଆଜି ହଉଛେ ଏପ୍ରିଲ 19 ତାରିଖ। ଆମର୍ ଗାଁର ମନ୍ଦିର ପ୍ରତିଷ୍ଠା ଯେନ୍ଟା କି ଷ୍ଟାର୍ଟ ହେଇଗଲାନ, ଆପଣମାନଙ୍କୁ ଆଘ ଆଘନୁ କହେତେଲ୍ ଆସୁଛେ ଏକା। 17 ତାରିଖନୁ ଷ୍ଟାର୍ଟ ହେଲାନ। ମାମୁଁ ଗୁଟେର ବିହାଘର ଯାଇଥିଲି, ବେଲେ ମ୍ୟାରେଜର ବ୍ଲଗ୍ ମାନେ ଯେନ୍ଟା କି ଆସୁଥିଲା। ଆଉ ଇନୁ ଆଡ଼କେ ଯେନ୍ ଆସବା, ଆମର୍ ମନ୍ଦିର ପ୍ରତିଷ୍ଠାର ବ୍ଲଗ୍ ମାନେ ଆସବା। ଆଜି ସ୍ପେସିଆଲ ଅଛେ ଯେନ୍ଟା କି ଦୀପ ଉତ୍ସବ, 20 ତାରିଖ ଅଛେ କଲଶ ଯାତ୍ରା। ଯେ ଯେ ବି ସବସ୍କ୍ରାଇବ ନି କରବାର ତାହେଲେ ସବସ୍କ୍ରାଇବ କରିଦିଅ ୟାର, ଏନ୍ତା ଏପିସୋଡ ମାନେ ଆସବା ମନ୍ଦିର ପ୍ରତିଷ୍ଠାର। ବାକି ଲାଇକ୍ କର ଆଉ ଲାଷ୍ଟ ତକ୍ ଦେଖ, କମେଣ୍ଟରେ ବତାବ କି କେନ୍ତା ଲାଗବା ଭିଡିଓ ଯେ। ଆଜ୍ ଆମର୍ ବରମୁଣ୍ଡା ଜଗନ୍ନାଥ ମନ୍ଦିର ପ୍ରତିଷ୍ଠା ଉପଲକ୍ଷେ 19 ତାରିଖ ଆମର ଗୁଟେ ଦୀପ ଉତ୍ସବ କରାଯାଉଛେ, ଯେନ୍ଟା କି ଆମର ଟାର୍ଗେଟ ଅଛେ ଲକ୍ଷେ ଦୀପ। ଆଉ ଇଟା ହଉଛେ ବିଶ୍ୱର ଶାନ୍ତିର୍ ଲାଗି, ଗାଁର ଶାନ୍ତିର୍ ଲାଗି ଘିଅ ଦୀପ ଯେନ୍ ଜଳା ହେବା। ଆଉ ଯେହେତୁ ଜଗନ୍ନାଥ ମହାପ୍ରଭୁ ଆମର ନୂଆ ମନ୍ଦିରକେ ଆସୁଛନ୍, ତାଙ୍କର ସ୍ୱାଗତ ଲାଗି ଇଟା ଗାଁ ତରଫରୁ ଗୁଟେ ନୂଆ ଗୁଟେ ପଦକ୍ଷେପ ଏ। ଆଉ ଯେନ୍ ଇଟା ତାର ଦ୍ୱାରା କାଣା ହେବା, ଆମର ଯେତେ ବି ରିଷ୍ଟ ଥିବା ସବୁ ଖଣ୍ଡନ ହେଇଯାସି। ଯେନ୍ ବି ଅପପ୍ରଚାର ମାନେ କରୁଛନ୍, ସେଟା କିଛି ନି ସେ, ମହାପ୍ରଭୁ ହେନ୍ତା କେଭେ କିଛି ନାଇଁ କରେ। ଆଉ ସମସ୍ତେ ଆସୁନ୍, ଦୀପ ଉତ୍ସବରେ ସାମିଲ ହୁନ୍, ଆଉ ଇ ଦୀପ ଉତ୍ସବକେ ଆମେ ଆଉ ଟିକେ ସଫଲ କର୍ମା। ସମସ୍ତଙ୍କ ଘରନୁ ଆମେ 11-11ଟା କହିଛୁଁ, ତାର ପାଖେ ଆଖେ ଗାଁ ମାନଙ୍କୁ ବି କୁହାହେଇଛେ, ସେମାନେ ବି ଆସବେ ଆଜି। ତ ଏବେ ସନ୍ଧ୍ୟା 7 ବଜେ ଆମେ ଇନ ଦୀପ ଉତ୍ସବ କର୍ମା। ଏଟା ପିଲାମାନେ ବି ପ୍ରିପାରେସନରେ ଲାଗିଛନ୍, ଟ୍ରକ୍ କାଟୁଛନ୍, ଟ୍ରକ୍‌ରେ ସବୁ ଦୀପ ମାନେ ସଜେଇକି ରଖା ହେବା। ଆଉ ଏରିଆଲ ଭ୍ୟୁଟେ ଜୋରଦାରରେ ଇଏ କର୍ମା ଦୀପ। ତ ଫ୍ରେଣ୍ଡସ୍, ଦୀପ ଉତ୍ସବଟା ଇନ ହିଁ ମନା ହେବା, ଯେନ୍ଟା କି ଇନ ହିଁ ଦୀପ ଜାଲବେ ବନ୍ଦ ଏରିଆ ଥିନ୍। ଇଟା ଅଛେ ମନ୍ଦିର, ମନ୍ଦିର ସାମ୍ନାରେ ହିଁ ଆମର ଯେନ୍ଟା କି ବଡ଼ ବନ୍ଦ ଅଛେ। ଇ ଜାଗାରେ ଏକା ଦୀପ ମାନେ ସବୁ ଜାଲବେ। ଲାଖେଟା ପୁରା ଟାର୍ଗେଟ ଅଛେ, ଲାଖେଟା ଦୀପ ଜଲବା। ଅନ୍ଧାର ଟିକେ ହେଇଗଲା ପରେ ଦୀପ ଜାଲବାଟା ଷ୍ଟାର୍ଟ ହେଇଯିବା। ବସ୍ ପୁରା ବନ୍ଦ ସାରା କିନି ଚାରିଆଡ଼େ ମସ୍ତ ଲାଗ୍ବା ପୁରା ଭ୍ୟୁ ଦେଖବାର୍ ଲାଗି। ଆଉ ଡ୍ରୋନ୍ ଫ୍ରୋନ୍ ହେବା ବେଲେ ଡ୍ରୋନ୍ ସଟ୍ ବି ଆପଣଙ୍କୁ ଦେଖେଇଦେମି। ଏବେ ଆସିଗଲିନ ମୁଇଁ ମନ୍ଦିରର ଉପରକେ। ଇ ଜାଗାରେ ରଖା ହେବା ମହାପ୍ରଭୁକେ। ଏଟା ମହାପ୍ରଭୁର ଆସନ। ଆପଣମାନଙ୍କୁ କିନି ଆଘନୁ ମୁଇଁ ଦେଖେଇ ଦଉଛେ, ଦେଖ। ଇ ବ୍ଲଗ୍‌ରେ ମନ୍ଦିର ପ୍ରତି କାଣା କି କଲଶ ଯାତ୍ରା ନି ହେବାର୍ ତେଲ୍ ବି ଆଉ ଆପଣଙ୍କୁ ମୁଇଁ ଦେଖେଇ ଦଉଛେ। କାଲିଆ, ବଳଭଦ୍ର, ସୁଭଦ୍ରା ଇ ଜାଗାରେ ହିଁ ବସବେ। ଇ ଜାଗାରୁ ଆମର୍ ଜଗନ୍ନାଥ ମନ୍ଦିର କେନ୍ତା ଦିଶୁଛେ ଦେଖ, ପୁରା ପ୍ୟାରା ଭାଇ ସାବ୍, ଖତରନାକ ପୁରା। ଆଉ ସାଇଡ୍‌ରେ ଏକା ବନ୍ଦ ଅଛେ। ଟୋଟାଲ ଆମର୍ ଇନ ଶିବ ମନ୍ଦିର ଅଛେ, ତାପରେ ଜଗନ୍ନାଥ ମନ୍ଦିର ଅଛେ, ଯେନ୍ଟା କି ଇ ସାଇଡ୍‌ରେ ଅଛେ ଆମର୍ ଶନି ମନ୍ଦିର, ଆଉ ଆମର୍ ସେ ସାଇଡ୍‌ରେ ଅଛେ ହନୁମାନ ମନ୍ଦିର। ଟୋଟାଲ ତିନିଟା ମନ୍ଦିର ପ୍ରତିଷ୍ଠା ହଉଛେ, ଜଗନ୍ନାଥ ମନ୍ଦିର, ହନୁମାନ ମନ୍ଦିର, ଆଉ ଇଆଡ଼େ ଅଛେ ଶନି ମନ୍ଦିର। ଆଜି କିନି ଦୁଇଟା ପ୍ରୋଗ୍ରାମ ଅଛେ, ଯେନ୍ଟା କି ଦୀପ ଉତ୍ସବ ଗୁଟେ ଆଉ ଝୁଟି କମ୍ପିଟିସନ୍ କି ରଙ୍ଗୋଲି କମ୍ପିଟିସନ୍, ସେଟା ବି ଅଛେ, ଯେନ୍ଟା କି ଗାଁ ଭିତରେ ସବେ କାଟୁଛନ୍ ଘର ଘର ବାଟେ ବାଟେ। ଆଉ କିଛି ସମୟ ପରେ ନି କେଁ, ତାପରେ ଦୀପ ମାନେ ଜାଲି ବସବେ, 1 ଲାଖ ଦୀପ। ତ ଫ୍ରେଣ୍ଡସ୍, ଏବେ ବାହାରଲେ ନ ସଭେ ଯିବାର୍ ଲାଗି ବନ୍ଦ ନିକେ, ଯେନ୍ଟା କି ଦୀପ ଜାଲବାର୍ ଅଛେ। ଘରକ 11ଟା ଦୀପ ଲେଖା କୁହା ହେଇଥିଲା, ବେଲେ 11ଟା ଦୀପ ଧରିକରି ଯାଉଛନ୍ ଏକା ସେନ ଜାଲବାର୍ ଲାଗି। ଯେନ୍ଟା କି ଘର୍ ବାଟେ ବାଟେ ଝୁଟି ମାନେ ବି କାଟିଛନ୍, ଇଟା ଝୁଟି କମ୍ପିଟିସନ୍‌ର ଲାଗି। ଇଟା କାଟିଛେ ଆମର୍ ପ୍ରଜ୍ଞା। ଓଏ ହୋଏ, ମୁହଁ ଟିକେ ଦେଖା ତ, କେନ୍ଟା ସେ ପ୍ରଜ୍ଞା ଏ ଯେ। ଇଟା ଗୁଟେ ପ୍ରଜ୍ଞା। ବାକି ମସ୍ତ କାଟିଛେ ଭାଇ। ହଏ, ହଏ। ଯାହା ଲାଗୁଛେ ତୁଇ ସେକେଣ୍ଡ ପ୍ରାଇଜ୍ ଟେ ଉଠେଇଦେବୁ ଲାଗୁଛେ, 1500। କେ ଜାନେ କେନ୍ତା ହେଇଛେ। ବାକି ମସ୍ତ କାଟିଛେ ଭାଇ। ଆଉ ଇ ଝୁଟି କାଟିଛେ ଆମର୍, ହଏ, ହଏ। ପାରସ ବାବା କାଟିଛେ ପରେ, ପାରସ ବାବାର ମା କାଟିଛନ୍ ଦେଖ। ଇଟା ବି ଦେଖ। ଜଗନ୍ନାଥ। କମ୍ପ୍ଲିଟ କର ଭାଞ୍ଜି, କମ୍ପ୍ଲିଟ କର। ଆଉ ଇଟା କାଟିଛନ୍ ମୋର୍ ମା, ଯେନ୍ଟା କି ଆକ୍ଚୁଆଲିରେ ଇଟା ଝୁଟି ଆଏ, ଜାନିଛ କି ନି? ଆକ୍ଚୁଆଲିରେ ଇଟା ଝୁଟି ଆଏ ବଲସନ୍, ଯେନ୍ଟା କି ପୁରା ଚଉଲରଟା। ଆଉ ଇଟା ମାନେ ଯେନ୍ କଟା ହଉଛେ ନା, ଇଟା ରଙ୍ଗୋଲି କୁହାଯିବା, ଯେନ୍ଟା କି ରଙ୍ଗରେ କାଟୁଛନ୍। ବାକି ଆକ୍ଚୁଆଲିରେ ଇଟା ହେଲା ଝୁଟି। କଲର୍ ଫଲର୍ କିଛି ଦିଆ ନି ହେଇ, ଦେଖ, ପୁରା ଚଉଲରେ ଏକା କରାହେଇଛେ। ବନ୍ଦ ନିକେ ସଭେ ଆସିଗଲେନ। ଦେଖ, ପୁରା ଲାଇନ୍ ଏକା ରହିଗଲେନ। ଦୀପ ଜାଲବାଟା ଷ୍ଟାର୍ଟ ଏକା କରବେ ଏବେ। ସେ ଜାଗାନୁ କିନି ମାର୍କ କରାହେଇଥିଲା କିନି, ମୁଇଁ ଆପଣଙ୍କୁ ଦେଖାଲି, ସେ ମାର୍କରେ କିନି ଦୀପ ମାନେ ରଖତେଲ୍ ଯିବେ। ବାକି ଭାଇ, ଏ ଦେଖ, ମନ୍ଦିର ଇନୁ କେନ୍ତା ପିଆରା ଲାଗୁଛେ ଯେ। ଓ ଭାଇ ସାହେବ। ହଁ, ଏଟା ପାଣ୍ଡେ ବ୍ଲଗ ଚାଲବା। ହଏ, ହଏ। ଠିକ୍ ଅଛି। ତିନିଟା ଲାଇନ୍ ଯେନ୍ କରାହେଇଛେ, ତିନି ଲାଇନ୍ରେ ଦୀପ ମାନେ ଦେଖ ଗୁଟେ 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 ଦିଆ ହେଇଛେ। ତାପରେ ଯେତେବେଲେ ଜଲବା କିନି, ସେତେବେଲେ ଯାକ ପ୍ୟାରା ଦିଶବା ବସ୍, ସେତେବେଲେ ଯାକ ପ୍ୟାରା ଦିଶବା ପୁରା। ଯେନ୍ ମାନେ ଦୀପ ମାନେ ଆଣିଛନ୍ ଆମର ଆଜି ଦୀପୋତ୍ସବରେ, ଆମର ଇନ ମନ୍ତ୍ର ଉଚ୍ଚାରଣ ହେବା। ଲାଇଟିଂର ଲାଗି କିନି ଆଉ ଟିକେ ପୁରା କିନି ଚମକେଇ ଦଉଛେ, ପୁରା ଚମକେଇ ଦଉଛେ। ଖୁସ୍ ହେଇଯିବ, ପୁରା ଖୁସ୍ ହେଇଯିବ ଦେଖିକରି। ଭାଇ, ମତେ ପୁରା ନିଜେ ମୁଇଁ ଯେନ୍ ଆଖି ଦେଖୁଛେଁ କିନି, ପୁରା ଆପଣଙ୍କୁ ମୁଇଁ କିନି କହି ଏକା ନି ପାରବାର୍। କ୍ୟାମେରାରେ ଟିକେ କମ୍ ଦିଶୁଛି, ବାକି ରିଏଲରେ ଭାଇ ଚେକ୍ କର ୟାର, ଚେକ୍ କର। ଇଟା ହଉଛେ ଆମର୍ ଗାଁର ମନ୍ଦିର, ଜଗନ୍ନାଥ ମନ୍ଦିର। ବାକି ଗୁଟେ ଜିନିଷଟେ ମତେ ଡାଉଟ୍ ଲାଗୁଛେ, ଇ ଯେନ୍ ସଙ୍ଗଟା ବାଜୁଛେ ନା, କପିରାଇଟ୍ ନି ଆସିଯାଉ। ବନ୍ଦରେ ଯେନ୍ ସେଡୋଟା ପଡୁଛେ, ସେଥିର ଲାଗି କିନି ଆଉ ଟିକେ ପୁରା ମସ୍ତ ଲାଗୁଛେ ବସ୍। ଯେତେବେଲେ ମନ୍ତ୍ର ଷ୍ଟାର୍ଟ କରାହେବା କିନି, ଇନ ଲଗା ହେବା ସଟ୍, ସଟ୍ ଲଗା ହେବା। ଡ୍ରୋନ୍ ବି ଇଆଡ଼କେ ବି ଟିକେ ଆନବା ରେ, ସେ ଆମର ଆଡ଼କେ। ଇଆଡ଼କେ? ଡ୍ରୋନ୍ ଇନୁ ଯେ ତାହେଲେ ଭଲ୍ ଲାଗତା। ଜୟ ଜଗନ୍ନାଥ। ରେଡି କରିଦିଅ। ଡ୍ରୋନ୍ ବୋଲଛେ। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ଉପରେ ତ ଲିଚୁ ବଲ୍ ଜଲୁଛେ, ବାକି ଯେନ୍ ତଲର୍ ଲାଇନ୍ ଆପଣମାନକୁ ଦିଶୁଛେ କିନି, ସେଟା ଦୀପ ଏକା ଜାଲିଛନ୍। ଇଟା ଦେଖ, ଇ ତଲର୍ ଲାଇନ୍। ଇଟା ଦୀପ ଖାଲି ଜଲୁଛେ ଭାଇ ସାବ୍। ଖତରନାକ ଲାଗୁଛେ, ପୁରା ଖତରନାକ ଭାଇ। ଆଉ ଗୁଟେ ଜିନିଷଟେ କିନି ଆପଣମାନଙ୍କୁ ପୁରା ଇମ୍ପୋର୍ଟାଣ୍ଟ କଥାଟେ କହେବାର୍ ଅଛେ, ତାହେଲେ ଟିକେ ୱେଟ୍ କର, ମୁଇଁ ଘରକେ ଗଲା ପରେ କହେମି। କେନ୍ ଲାଗି ଇନ କପିରାଇଟ୍ ପଡ଼ବାର୍ ବି କିଛି ଚାନ୍ସ ଅଛେ, ବାକି କହେବାର୍ ବହୁତ ଜରୁରୀ ହେ। ସେ ଜିନିଷଟେ ମୁଇଁ କହେମି କାଣା ଯେ ସେଟା, ଆପଣମାନେ ଟିକେ ୱେଟ୍ କରୁନ୍। ଆମର୍ ଗାଁରେ ଆଜି ନି କହ ଦୀପ ଉତ୍ସବ ହଉଥିଲା, ଏତେ ଭଲ୍ ଲାଗୁଛେ ଯେ ନି କହନ। ଏନ୍ତା କେନ୍ସି ଗାଁରେ ବି ନି ହଉଥିବା। ଏଡ଼େ ବଡ଼ ମନ୍ଦିର ପ୍ରତିଷ୍ଠାରେ ହଉଛେ, ଆମକୁ ବହୁତ, ପୁରା ବହୁତ ଖୁସି ଲାଗୁଛେ। ତ ଫ୍ରେଣ୍ଡସ୍, ଆମର୍ ଦୀପ ଉତ୍ସବଟା ଯେନ୍ଟା କି ଇନ ହିଁ ସମାପ୍ତ ହେଲା। ବାକି ମୁଇଁ ଆପଣଙ୍କୁ କହୁଥିଲି, ଗୁଟେ ଇମ୍ପୋର୍ଟାଣ୍ଟ ଜିନିଷଟେ କହେମି ବୋଲୁଥିଲି, ଯେନ୍ଟା କି ଆମର୍ ଗାଁ ଯାତ୍ରାରୁ ନେଇକରି ନା ଗୁଟେ ଜିନିଷଟେ ଭାଇରାଲ ହେଇଯାଇଛେ। ଆମର୍ ଗାଁର ମନ୍ଦିର ପ୍ରତିଷ୍ଠାରେ ସାତଟା ଛୁଆ ଖାଏବା କି ଆଠଟା ଛୁଆ ଖାଏବା ବୋଲିକରି ଏନ୍ତା ଜିନିଷଟେ ଭାଇରାଲ ହେଇଯାଉଛେ, ଯେନ୍ଟା କି ସେଟା ଫେକ୍ ହେ, ପୁରା ଫେକ୍ ଜିନିଷ ହେ। କିଏ ଭାଇରାଲ କରୁଛେ, କାଣା କରୁଛେ, ଆମେ କିହେ ଜାନି ନି ପାରବାର୍। ଗାଁ ବାଲେ ବି ପୁରା ହେରାସ ହେଇଗଲେନ। କେନ୍ ଲାଗି ଇ ଜିନିଷଟା ଗୁଟେ ଛୋଟିଆ ଜିନିଷ ବାଗି ଲାଗୁଥିବା, ବାକି ଆମର୍ ଗାଁକେ କିନି ବହୁତ ବଡ଼ ଜିନିଷଟେ ହେ। କେନ୍ କି ଏଡ଼କି ଆୟୋଜନ କରା ହଉଛେ ଇ ହିସାବେ, ଇ ପ୍ରକାରେ, ବାକି ଆମର୍ ଗାଁ କିଏ ଦେଖି ନି ଆସଲେ ବେଲେ ଭ୍ୟାଲୁ କାଣା ରହେବା? ତ ଇ ଜିନିଷଟା ଯେନ୍ ରହୁଛେ ନା, ଇଟା ପୁରା ଫେକ୍ ଜିନିଷ ହେ। ହେନ୍ତା କିଛି ଛୁଆ ଖାଏବାର ଏନ୍ତା ଜିନିଷ ଏକା ନାଇଁ ସେ। ଯିଏ ବି ଇ ଜିନିଷଟା ଭାଇରାଲ କରିଛେ, ସେ ବହୁତ ଖରାପ ଲୋକଟେ ହେଇଥିବା। ଆମର୍ ଗାଁର ତ ନି ହେଇଥିବା, ବାହାରର ଗାଁର ହେଇଥିବା, ହେଥିର୍ ଲାଗି ତ ଏନ୍ତା ଭାଇରାଲ କରିଛେ ନା। ବାକି ଇ ଜିନିଷଟା ପୁରା ଫେକ୍ ଜିନିଷ ହେ ବସ୍। ଆପଣମାନେ ଦେଖି ଆସୁନ୍, କାଲି ହେବା 20 ତାରିଖରେ କଲଶ ଯାତ୍ରା ଅଛେ, ଆଉ 25 ତାରିଖ ତକ୍ ହେବା। ତ ଆପଣମାନେ ଆସୁନ୍। ଜୟ ଜଗନ୍ନାଥ। ଗୁଟେ ଜିନିଷଟେ ଅନୁମାନ କର, ଆମର୍ ଗାଁର ଲୋକ ଖାଲି ଖଉଛନ୍ ଭୋଗ, କେତେ ଭିଡ଼ ଯେ, ଅଲଗା ଗାଁର ଜଣେ ବି ନି ଆସବାର୍ ତେଲ୍, ଖାଲି ଇଟା ଆମର୍ ଗାଁର ଏତ୍କି। ବେଲେ ଅଲଗା ଗାଁନୁ ଦେଖି ଆସଲେ ବେଲେ ଆଉ କେତେ ଭିଡ଼ ହେବେ ଭାବି ଦେଖ ଭାଇ। ଏ ଦେଖ, ଭିଡ଼ ଦେଖ, ଖାଲି ଭିଡ଼ ଚେକ୍ କର। ଏ ବୁଆରେ, କିଛି ନି ହେବାର୍ ତେଲ୍। କଲଶ ଯାତ୍ରା ବି ନି ହେବାର୍ ତେଲ୍, ଆଉ ଏତ୍କି ଭିଡ଼। ଯେନ୍ ଗୁଟେ ଯେନ୍ ଭାଇରାଲଟେ ହେଇଯାଉଛେ, ସେ ଭାଇରାଲଟା କିନି ନି ହେଇଥିତା କିନି, ଆଉ ଲୋକ୍ ଆସିଥିତେ। ବାକି ଭିଡ଼ିଓ ଦେଖିକରି ସବେ ଜାନି ଏକା ପକାବେ। ଯେ ଯେ ବି ଭିଡ଼ିଓ ଦେଖୁଛ, ସେୟାର କର, ଆଉ ଟିକେ ଟିକେ ଲୋକ୍ ଜାନନ୍ କି ଇ ଜିନିଷଟା ଫେକ୍ ହେ ବୋଲିକରି, ତାପରେ ଯାଇ ଲୋକ୍ ଆସି ବସବେ। ନାଇଁହେଲେ ଭାଇ କିଏ ଦେଖି ଏକା ନି ଆସନ୍, ଆଉ ଆମର୍ ଗାଁର ଯାତ୍ରା କରି କରି କିଛି ଲାଭ ଏକା ନି ଦିଏ। ତ ଭିଡ଼ିଓକେ ଟିକେ ସେୟାର କର, ଆଉ ଲୋକ୍ ଦେଖନ୍, ଆଉ ଆସବେ। ଇଟା ଫେକ୍ ଜିନିଷ ହେ, ଇ ଯେନ୍ ଭାଇରାଲଟା ହଉଛେ ଇଟା। ତ ଫ୍ରେଣ୍ଡସ୍, ଦୀପ ଉତ୍ସବ ସରଲା, ଆଉ କାଲି ଅଛେ କଲଶ ଯାତ୍ରା, ଯେନ୍ଟା କି ସ୍ପେସିଆଲ ପୁରା ରେଲି ହେବା, ଆଉ ଭଲ୍ ଭଲ୍ ପ୍ରୋଗ୍ରାମ ମାନେ ଅଛେ, ଅଘୋରୀ ପାର୍ଟି ବାଲେ ଆସବେ। ତ ସେ ଭିଡ଼ିଓକେ କିନି ମିସ୍ ନି କରବ, ଇଥର ଲାଗି ସବସ୍କ୍ରାଇବ କରିଦେଇଥ। ବାକି ୟାର କିଏ ଗୁଟେ ଇ ଜିନିଷଟା ଭାଇରାଲ କରିଦଉଛେ କିନି, ସେଟା ହିଁ ପୁରା ତାମାନେ ବେକାର ଲାଗିଯାଉଛେ। ସୋଚ୍ ସୋଚ୍ ଗୁଟେ ଜିନିଷଟେ ଭାଇରାଲ କରବାରଟା ଭଲ୍ ନି ସେ। ଆଉ ଇ ଜିନିଷଟା କିନି ବହୁତ ଜଣ ଜାନି ପକାଲେନ, ବହୁତ ଭାଇରାଲ ହେଇଗଲାନ। ସେଥିର ଲାଗି ନି ଯାଉଁ, ନି ଯାଉଁ, ଦେଖି ନି ଯାଉଁ ବୋଲୁଛନ୍। ଆମର୍ ଗାଁକେ ସାତଟା ଛୁଆ ଖାଏବା, ଆଠଟା ଛୁଆ ଖାଏବା ବୋଲି ଇନ୍ତାରି ଭାଇରାଲ ହେଇଯାଉଛେ। ତ ସେ ଜିନିଷ୍ କିଛି ବି ନାଇଁ ସେ। ଇ ଭିଡ଼ିଓଟା ଯିଏ ବି ଦେଖୁଛ, ସେୟାର କର ଇ ଭିଡ଼ିଓକେ ଟିକେ, ଲୋକ୍ ଜାନି ପାରନ୍ ଆଉ ଆମର୍ ଗାଁକେ ଟିକେ ଦେଖି ଆସନ୍ ନି କେଁ। ଇ ବ୍ଲଗ୍କେ ଇନ ହିଁ ଏଣ୍ଡ କରିଦେମା। I Hope E video ଭଲ୍ ଲାଗିଥିବା। ଯା ଯା ଲାଇକ୍ କର, କମେଣ୍ଟ କର, ସେୟାର କର, ଆଉ ହଁ, ସବସ୍କ୍ରାଇବ କରବାରଟା ନି ଭୁଲ। କାଲିର ବ୍ଲଗ୍କେ ମିସ୍ ନି କରବ। କାଲି ହଉଛେ ଆମର୍ ଗାଁର କଲଶ ଯାତ୍ରା, 20 ତାରିଖ। ତ ଇ ଭିଡ଼ିଓ କେନ ରଖୁଛେ।